ହ୍ୟାଲୋ, ହାଏ, ନମସ୍କାର। ଆନିକି ବିଟ୍ଟୁ ଭ୍ଲଗ୍‌କେ ଆପଣମାନଙ୍କୁ ଫିର୍ ଥରେ ସ୍ୱାଗତ। ନୂଆଖାଇ ବାସି ଦିନ ଆମେ ଛୁଆମାନେ ଆଉ ଟୁକେଲମାନେ ମିଶିକରି କେନ୍‌କେ ଭୋଜି ଖାଇ ଯାଇଥିଲୁ, ଚାଲୁନ୍ ଆପଣମାନଙ୍କୁ ଗୁଟେ ଗୁଟେ କରି ଦେଖାମି। ସବୁ ବର୍ଷ ନୂଆଖାଇର୍ ବାସି ଦିନ ଆମେ ଛୁଆମାନେ ମିଶିକରି ଭୋଜି କରି ଯାଏସୁଁ। ତ ଇ ବର୍ଷ ବି ଆମେ ବାହାରି ପଡ଼ଲୁ ଭୋଜି କରି ଯିବାର୍ ଲାଗି। ଆମର୍ ଗାଁନୁ 5 କିଲୋମିଟର ଗୁଟେ ନୂଆ ଜାଗାକେ ଆମେ ଇଥର ଭୋଜି କରି ଯାଇଥିଲୁ। ଚାଲୁନ୍, ସେ ଜାଗାଟା କେନୁ ଅଛି ଯେ ଦେଖାମି। ଗଛଟା ଜଙ୍ଗଲେ ଥିସି, ଏଟାକେ ଆମର୍ ଜଙ୍ଗଲ ଆଡ଼େ ଭୀମ୍ ଗଞ୍ଜେଇ କହେସନ୍। ବାକି ଧନୁଯାତ୍ରାରେ ଶୋ ଗଛ୍ ହିସାବେ ବିକ୍ରି ହେଉଥିସି। ଏଟାକେ ପାଏନ୍ ଦେଲେ ଜିଇଁ ଯାଏସି, ଆଉ ପାଏନ୍ ନାଇଁ ହେଲେ ଏଟା ଫେର୍ ଶୁଖି ଯାଇଥିସି। ପାରୁଥିବେ ଆମର୍ ଗାଁରେ ବି କେନ୍ତା ମସ୍ତ ମସ୍ତ ନ୍ୟାଚୁରାଲ୍ ଭିଉ ମାନେ ଅଛେ, କେନ୍ତା ଜାଗା ମାନେ ଅଛେ। ଇ ଜାଗାକେ ତ ମୁଇଁ ବି ଫାର୍ଷ୍ଟ ଟାଇମ୍ ଆଇଛେଁ, କେଭେ ନାଇଁ ଆସିଥେଁ। କି ଇନକେ ଆସ୍ଲା ପରେ ଇନୁ ଯିବାର୍‌କେ ତ ଇଚ୍ଛା ହିଁ ନାଇଁ ହେବାର୍। ଦେଖିପାରୁଥିବେ, ଇନୁ ଜଙ୍ଗଲେ ଏନ୍ତା ଗଛଟେ ଅଛେ, ପୁରା ଲେମ୍ବୁ ଗଛ୍ ବାଗି ଦିଶୁଛେ, ବାକି ଇଟା ଲେମ୍ବୁ ଗଛ୍ ନାଇଁସେ। ବୁରୋ ଗଛ୍ ଏନ୍ତା ଗଛ୍ ବି ଅଛେ, ବାକି ସେଟା ବି ବୁରୋ ଗଛ୍ ନାଇଁସେ। ଫାଇନାଲି ଆମେ ସଭେ ପହଞ୍ଚିଗଲୁ ଯେନ୍ ଜାଗାରେ ଭୋଜି କରବାର୍ ଅଛି। ଚାଲୁନ୍ ଦେଖମା। ସବୁ ଭାତ ରାନ୍ଧି ସାରିଲା ପରେ ଆମେ ବି ଗାଧି କରି ଖାଇ ବସିଲୁ ସଭେ। ସଭେ ଖାଇ ପିଇ ସାରଲୁ, ଇଟା ବାହାରି ପଡ଼ଲୁ ଘରକେ ଯିବାର୍‌କେ। ଇ ଜାଗାନୁ ତ ଯିବାର୍‌କେ ଇଚ୍ଛା ନାଇଁ ଲାଗୁଥି, ବାକି ଘରକେ ଯିବାର୍‌କେ ହିଁ ତ ପଡ଼ବା। ବହୁତ ଭଲ୍ ଲାଗଲା ଇ ଜାଗାକେ ଆସିକରି, ବହୁତ ମସ୍ତି କଲୁ ସାଙ୍ଗମାନଙ୍କର ସାଙ୍ଗେ। ଦେଖିପାରୁଥିବେ କେନ୍ତା ମସ୍ତ ଜାଗା ଦିଶୁଛେ। ଇ ଜାଗାକେ ଥରେ ଯେ ଆସବା ଆଉ ଯିବାର୍‌କେ ଇଚ୍ଛା ହିଁ ନାଇଁ କରେ। ଯଦି ଆପଣମାନଙ୍କୁ ମୋର୍ ଭିଡ଼ିଓଟା ଭଲ୍ ଲାଗଲା ବେଲେ like, share, subscribe and comment କରବାକେ ନାଇଁ ଭୁଲବେ।